So hi guys, most welcome to my new vlog. ଆମେ ଯାଉଛୁଁ ଆଜି ବେଲଖଣ୍ଡି ମନ୍ଦିର ଆଡ଼େ ବୁଲି। ତ ଇନେ ଗୁଟେ ତମକେ ଖୁସିର କଥା ଗୁଟେ କହେମି, ଯେନ୍ଟା କି ତମେ ଖୁବ୍ ଜାଗାରେ ପଇସା ଦେଇକରି ଅନଲାଇନ୍ ମାନେ କରୁଥିବ, ଯେନ୍ଟା କି ଇନକମ୍ ସାର୍ଟିଫିକେଟ୍, କାଷ୍ଟ, ଆରୁ ଯେନ୍ଟା ମାଲଗୁଜାରୀ ମାନେ ବି ବାନ୍ଧି ଯାଏସ, ଟଙ୍କା ଗୁଟେ ବାନ୍ଧବ କି ନି ବାନ୍ଧବ, 100 ଟଙ୍କା, 50 ଟଙ୍କା ନେସନ୍। ତ ତମକେ ହେନ୍ତା କରବାର୍ ନି ପଡ଼େ। ଇନେ ଆମର୍ ଭାଇ ଗୁଟେ ଚ୍ୟାନେଲ୍ ଗୁଟେ ଖୋଲିଛନ୍, ତାକର୍ ନାଁ ହେଲା କାଣା ହୋ? World knowledge DS। ସେ ଚ୍ୟାନେଲ୍କେ ଯାଇକରି ଦେଖିପାରବ, ଡିସ୍କ୍ରିପସନ୍ରେ ଲିଙ୍କ୍ ଦେଇଦେମି। ତ ସେନେ ସବୁ କିଛି କରିପାରବ ଅନଲାଇନ୍। ତ ଚାଲ ଆଗକେ କେନ୍ତା ହଉଛେ ଦେଖାମି। ଇନ ପହଲା ଗେଟ୍ ବନେଇଥିଲି। ତାପରେ ପାର୍କ ବନବା କେନ୍ତି? ପାର୍କ ବନବା ଏନେ, ପାର୍କ। ହେଁ? କେନ୍ଟା? ଇଟା ମାନେ ଇ ଜାଗା ସବୁ ପାର୍କ ବନବା ପରେ। ତ ଇଟା ତ ବାଡ଼ା ମାନେ ସବୁ ଢୁସ୍କା ହେଲା। ତେଜ, ତେଜ କୁଆଡ଼େ ଇଟା, ତେଜ? ମାଛ ମାରି। ତ ଇଟା ଆମର୍ ମନ୍ଦିରର ଗେଟ୍। ଇଟା କେନ୍ତା ନୂଆ ଷ୍ଟଲ୍ ମାନେ ବନା ଯାଉଛେ। ଧର୍ମ, ଚାଲ, ଚାଲ, ଭିତରେ ଯିମା, ଚାଲ। ତ ଇଟା ନୂଆ ଗେଟ୍ ଗୁଟେ ଆର୍ ଗୁଟେ ବନଉଛେ। ତେତେଲ୍ ଗଛ୍ ଦେଖ, ବଡ଼ ବୁଡ଼ା ତେତେଲ୍ ଗଛ୍ ଦୁଇ ତିନିଟା ଅଛେ। ଏକ, ଦୁଇ, ତିନି, ଚାର୍। ଚାର୍ଟା ତେତେଲ୍ ଗଛ୍, ଇଆଡ଼େ ବି ଗୁଟେ ଅଛେ। ଦେଖବ ତ ଇଟା ଭିତରକେ ସମନୁ ଆମେ। ଇଟା ହଉଛେ ମନ୍ଦିର୍। ଆଉ ଇ ଗଛ୍ ନେ ପୁରା ଲଦି ଗଲେ ପେଟ୍ କମସି ପୁରି। ଜୁହାର, ଜୁହାର। ଇନେ ଦୁକାନ ମାନେ ଆଗ ଥିଲା, ଇନେ ଢୁସ୍କା ଢୁସ୍କି କରି ଏବେ ସିଆଡ଼େ ବନା ଯାଇଛେ। 3 ଦିନ ଗଲେ ବୋଲବମ୍। ତ କେତେ ଲୋକ୍ ଆଏସନ୍ ଦେଖାମି ବୋଲବମ୍ ବେଲକେ ବି। ଏଟା ହଉଛେ ଆମର୍ ଶିବ ମନ୍ଦିର୍, ଆଉ ଏଟା ହଉଛେ ଚଣ୍ଡୀ ମନ୍ଦିର୍। ହନୁମାନ ମନ୍ଦିର୍। ତ ଇଟା ଖାଲି ବାରୁଣ୍ଡା ଭଲିଆ ହେଇଛେ, ଏନେ ସପ୍ତାହ କରସନ୍, ଯେନ୍ଟା କି ବୋଲବମ୍ ଲାଷ୍ଟ ଆଡ଼େ। ତ ଇଟା ଉପରକେ ଯାଉଛୁଁ। ଇନୁ ଯେନ୍ତା ଭିଉ ଦେଖ। ଧର୍ମା ଆଜ୍ଞା କାଣା ବୋଲୁଥିଲ? 1 କୋଟି କାଣା? 1 କୋଟି ଟଙ୍କା ଦିଆ ହେଇଛେ ମନ୍ଦିର ବନାବାର ଲାଗି। 1 କୋଟି ଟଙ୍କା ଦିଆ ହେଇଛେ ପରେ ମନ୍ଦିର ବନାବାର ଲାଗି। କାଁ କରଛ ହୋ? କାଣା ଅଛି ଭିତରେ? ଭୂତ, ଭୂତ, ଭୂତ କିଆ ମାଇନକେ। ତ ଏନ୍ତା କିଛି ଅଛେ ସବୁ, ଯେନ୍ ମାନେ ବି ନି ଆଏବାର୍ ଦେଖି ଆଇବ ପାରେ ମନ୍ଦିରକେ, ବେଲଖଣ୍ଡି ମନ୍ଦିର। ଆଗେ ଦୁଇଟା ନଦୀ ଅଛେ, ଦୁଇଟା ନଦୀ, ଦୁଇଟା ଜୁଟିଛେ, ତେଲ ନଦୀ ଆର୍ ଉତେ ନଦୀ। ତ ଇଟା ଲଜ୍ ମାନେ ବି ଅଛେ। ବେଶୀ ଲୋକ୍ କାଣା କରସନ୍ କି ମନ୍ଦିରରେ ବିବାହ ମାନେ ହେସି, ବିହା ଘର ମାନେ, ଯେନ୍ଟା କି ଆଏସନ୍ ବହୁତ ବହୁତ ଦୂରରୁ ଇନକେ। ତ ଇଟାକେ ଦେଇଛନ୍ ଭଡ଼ା ଦେଇକରି ରହିପାରବେ। ଘର ଦେଖୁଥିବ ବନା ହେଇଛେ, ବହୁତ ବନା ହେଇଛେ, ସିଆଡ଼େ ବି ଅଛେ ତାଲି ଦେଖାନି ସେତେବଲ୍। ତ ହେନ୍ତା କିଛି ଅଛେ, ଏନେ ଲାଟ୍ରିନ୍ ବାଥରୁମ୍ ବି ସବୁ ବନା ହେଇଛେ। ଲାଟ୍ରିନ୍ ନି ବନା ଯିବା ତାଲେ ଆରମ୍ଭ ହଉଛେ ଏଟା ସବୁ। ତ ନଦୀ ଆଡ଼େ ବି ଯିବାର ବିଚାର ଅଛେ, କାଣା ହଉଛେ ଦେଖୁଁ ଆଗକେ। ତ ଚାଲ ଯିମା। ତ ବହୁତ ଲୋକ୍ ବିହା ମାନେ ଆଏସନ୍, ତ ଏନେ ଲଜ୍ ରହିପାରବେ, ଏଇଟା ଘର ଭଡ଼ା ଦେଇକରି। ତ ଏଇଟା କିଛି ଆମର ଶିବ ମନ୍ଦିର, ନୂଆ ଡିଜାଇନରେ ବନା ହେଇଛେ ନି ଏଇଟା? ଏଇଟା କାଁ ମନ୍ଦିର ଏଇଟା? ଏଇଟା ଗଣେଶ ମନ୍ଦିର। ଏଇଟା ଗଣେଶ ମନ୍ଦିର ଦେଖିପାରୁଥିବେ, ନୂଆ କରି ବନା ଯାଉଛେ ଏବେ। ପ୍ରତିଷ୍ଠା ନି ହେବାର ତାଲ। ପ୍ରତିଷ୍ଠା ନି ହେବାର ତାଲି। ତ ଏଇଟା ଶିବ ମନ୍ଦିର ନୂଆ କରି ଏବେ ରଙ୍ଗ ମାନେ ମାରିଛନ୍। ବହୁତ ସୁନ୍ଦର ହେଇକରି ବନେଇଛନ୍। ଏଇଟା ହଉଛେ ପହରି ମଣ୍ଡପ, ପହରି ମଣ୍ଡପ ତ ଏଇଟା ଶିବ ମନ୍ଦିର। ତ ଯେନ୍ ମାନେ ବି ଏବେ ତକ୍ ନି ଆସବାର୍, ଆସବେ, ବହୁତ ଭଲ୍ ଲାଗ୍ବା ଶିବ ମନ୍ଦିର, ବେଲଖଣ୍ଡି ମନ୍ଦିର। ରିପେୟାରିଂ ଚାଲିଛେ ଘର ଦ୍ୱାର ସବୁ। ତ ଧର୍ମା କାଣା କହୁଥିଲେ, ଇ ପଥର ଗୁଟେ ଖୁବ୍ ଦିନୁ ଅଛେ ବୋଲି। ଧର୍ମା, କାଏଁ ପଥର ଏଇଟା? ଏଟା ପୂର୍ବ କାଳର ଗୋଟେ ପଥର। ପୂର୍ବ କାଳ? ରେ ଏଇ ପଥର ନେଇକି ମନ୍ଦିର ତିଆରି ହେଇଥିଲା। ହଁ। ସେଇ ଯୁଗଟା କେତେ ବର୍ଷ ହେଲା କି, ପାଖାପାଖି 200-400 ବର୍ଷ ହେଇଥିବା ନା। 200-400 ବର୍ଷ? ହଁ, ପଥର କେ ତିଆରି କରି କରି। ଓ, ହେନ୍ତା କେ? ଯେ ଆର୍ ପଥର ମାନେ ବି ଥିଲା ପରେ ଆରୁ? ଆରୁ ଥିଲା। ଦିନ ଭଗ୍ନାବଶେଷ ଯେତେବେଲେ ବାତ୍ୟା ଆସିଗଲା, ବନ୍ୟା ହେଇଥିଲା, ଯେନ୍ ଭଗ୍ନାବଶେଷ ମାନେ ଯେନ୍ ମୂର୍ତ୍ତି ମାନେ ଥିଲା, ସେଟା ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହେଇକରି କେନ ପାଟି ହେଇଥିଲା, କେନ ଟିକେ ଢିଲ୍ ଟିକେ ହେଇଥିଲା, କେନ ଟିକେ ଭାଙ୍ଗିଥିଲା, ସେ ଜିନିଷ୍ କେ ନେଇକରି ଏବେ ଭବାନୀପାଟଣାର ମ୍ୟୁଜିୟମରେ ରଖା ହେଇଛି। ମ୍ୟୁଜିୟମ? ହଁ, ମ୍ୟୁଜିୟମଟା ବସ୍ ଷ୍ଟାଣ୍ଡ ସାମ୍ନାରେ ଅଛି। ଗଲେ ବୁଲିକରି ଆଇବେ। ଯେ ଫ୍ରି କି ଟିକେଟ୍? ଫ୍ରି, ଫ୍ରି। ଆମର ଯେନ୍ତା ହେଲେ ସେନ୍ତା। ଆମର ଗାଁ ଲୋକ୍ ଗୁଟେ ଅଛି ସେନ। ସେ ବେଲଖଣ୍ଡି କେ ଖୋଲ୍ କୁବଜା ବଜାସନ୍। ଅଜିତ ଚନ୍ଦନ ଅଛନ୍। ଅଜିତ ଚନ୍ଦନ। କଣ୍ଟାକ୍ଟ କରବେ। କଣ୍ଟାକ୍ଟ କରବେ ଯେନ୍ ଗଲେ। କାଣା ତମେ ମାଛ୍ ମାରିଛ ହୋ? ଦା। ମାଛ୍ ମାରିଛ ତମେ? ନାଇଁ, ଆମେ ଶିବ ମନ୍ଦିର ପରିକ୍ରମା କରବାର୍ ଲାଗି ଆସିଥିନୁ। ଓହୋ ହୋ ହୋ। ତମେ ମୋର୍ ହାଫ୍ ପ୍ୟାଣ୍ଟ ପିନ୍ଧଲାଟା ଦେଖୁଛ, ଏଟା ବହୁତ ଭୁଲ କାମ କରୁଛ। ବହୁତ ଲଜ୍ଜା ଲାଗୁଛି। ହାଫ୍ ପ୍ୟାଣ୍ଟ ପିନ୍ଧିଛନ୍ ପରେ। ଇଆଡ଼େ ଉତେ ନଦୀ ଆର୍ ଇଆଡ଼େ ତେଲ ନଦୀ। ନାଇଁ କା? ମଝାମଝି ରହିଲା। ତାପରେ ମଝାମଝି ହଗିଛତ୍ ନି ଦେଖେନ। ଏଇଟା ମାଛ୍ ମାନେ ମାରୁଛତ୍। ମତ୍ସ୍ୟଜୀବୀ ମାନେ। ହେଁ? ମତ୍ସ୍ୟଜୀବୀ ମାନେ। ମାଛ୍ ପାଇସ। ମାଛ୍ ମାନେ ପାଇସ ହେ? ମାଛ୍ ମାନେ ପାଇସ ପୁରା ଆମକେ ନି କନ୍ ପରେ। ଚୁରେ ଚୁରାନ। ତାପରେ ମାଛ୍ ମାରୁଛନ୍ ଇଆଡ଼େ ସିଆଡ଼େ। ସାଏ ଠାନୁ କରି ଜାଲ୍ ଲାଗି ତେଲିଛେ ପୁରା ଇତ। ହଇ। ଧର୍ମା, ମାଛ୍ ମାରିଛ କେ, ମାଛ୍, ମାଛ୍? ହଇ ହୋ। କେବେ ହୋ? ପୁରା ଜନ୍ମରୁ ମାଛ୍ ମାରିଛୁ। ଜନ୍ମରୁ ମାରିଛ? ଜନ୍ମରୁ ବୋଇଲେ ସୋର୍ ପାଇଲା ବେଲୁ। ପହିଲା ତ ଉତେ ନଦୀରେ ମାରିଥିଲୁ। ଥୋପି ମାନେ ଧରି ନା ମାରିଛ ଥୋପି? ପହିଲା ଟୁଆର୍। ଟୁଆର୍‌ରେ ମାରଲ? ଗାଧଲା ବଲକେ। ତାପରେ ସ୍କୁଲରୁ ଆଇମୁ ସାର୍ଟ। ସାର୍ଟ, ସ୍କୁଲ ସାର୍ଟ। ଫେକି ଦେମୁ, ଉଡ଼ା ଛିଡ଼ାମୁ, ତାପରେ ଥୋପି ଧରା ଶିଖିଲୁ। ଥୋପି ଧରା ଶିଖିଲ କେ? ଥୋପି ପରେ ଜାଲ। ଛାଡ଼ା ଛାଡ଼ି। ତ ମୁଇଁ ତମକେ କୋଶ୍ଚିନ୍ ଗୁଟେ ପଚରାମି। କୋଶ୍ଚିନ୍‌ଟା ଇଟା ଯେ ନର୍ଦି ନର୍ଦି ଗନି, ଖୁଟା ଗୋଟେ ଗାଡ଼ି ଦିଗରେ ପଲାଏନି। ଉତ୍ତର କାଣା ହେବା ଯେ କହେବ କମେଣ୍ଟ ନେ। ମେଘ ଦେଖ, ମେଘ, ମେଘ, ଏନ୍ତା ଖିଚିଥିଲା ମେଘ। ବହୁତ ସୁନ୍ଦର ହେଇଛେ। ତ ଭିଡ଼ିଓ ଏତେ ଥିଲା, ଭିଡ଼ିଓ ଭଲ୍ ଲାଗଲା ବୋଲେ ଭିଡ଼ିଓ କରିଦେବ ଲାଇକ୍, ଆର୍ ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। ଆରୁ ଆମେ ଚାଲି ଚାଲି ଇସୁନୁ, ଚାଲି ଚାଲି ଘରକେ ଯିମୁ। ଠିକ୍ ଅଛେ, ରହିନି ନେ, ବାଏ ବାଏ, ନମସ୍କାର।